ମୋର୍ ଆଡ଼େ ନାଇଁ ଆଇବୁ ନାଇଁ ରେ ବାବୁ। ମସ୍ତ ଅଛେ ନା? ବସ୍ତା ଗୋଟେ ଟିକେ ବଡ଼ ସାଇଜର ଦେବେ ଆଜ୍ଞା। ଇଟା ଦେଖନୁ। କେନ୍ତି? କେଡ଼େ ବଡ଼? ନାଇଁ ଭାଗେ, କେବେ ଚାନ୍ସ ନାଇଁ, ନାଇଁ ଭାଗେ। ଇଟା ଖୁବ୍ ସୁନ୍ଦର ଦିଶୁଛେ ବୋ। ନେ? ବଢ଼ିଆ ସୁନ୍ଦର। ବଢ଼ିଆ ସୁନ୍ଦର। ରେକର୍ଡିଂ। ବଢ଼ିଆ ସୁନ୍ଦର ଦିଶୁଛେ ପୁରା। ବା, କେତେ ଉପରକେ ଉଠୁଛେ ନା? ଥେ ଆନୁ, ଅଛ ନା କି? ଆନବୁ। ଆମେ ସିଆଡ଼େ ପିଲା 80ଟା ଲୋକ ରାନ୍ଧି ଖରା। ଲାଇଟ୍ ନାଇଁ ଥିବାର। ଦେଖ, କେନ୍ତେ ପୁରା ଇଟା ହଉଛେ ନା? ଲାଇଟ୍ ଟିକେ ନାଇଁ ମାର, ଥାଉ ତ। ଲାଇଟ୍ ମାରିଦେଲେ ଇଟା ସେ। ତମର ଏ ଫଟୋ କରାବାଟା ବନ୍ଦ ହେଇଯିବା। ପୁରା ଶାନ୍ତି ହେଇଗଲା କେଁ? ବେଙ୍ଗ ବୁଙ୍ଗା ଦେମା କି? ଅଣ୍ଡା ଫଣ୍ଡା ଖାଇବା? ତୋର ବୁଆ ଓଲା ବିଟା। ଆକ୍ଚୁଆଲି ଇଟା କେନେ ନେଇ କରି ଚିଡ଼ିଆଖାନାରେ ଛାଡ଼ିଦେବା କଥା। ତମେ ନାଇଁ ଦେଖିଛ କେବେ? ନାଇଁ, ନାଇଁ ଆଜ୍ଞା, ଇନୁ ତ ମୁଇଁ 10 ଡବଲ ବି ଧରିଛେଁ। ଯେ ଏଡ଼କି ବଡ଼ଟା ଦେଖିଥିଲ କେ ବୋଲଛେଁ? ଇନୁ ନା 10 ଡବଲ ମିଳିଛେ, ପାଞ୍ଚ ବଡ଼ କୁକୁର ପିଲା ହେଇଥିଲା ବୋଲେ ଭାବ। ନାଗ ସାପ ଏକା? ହଁ, ନାଗ ସାପ, ନବୋଦୟରୁ। ମା, କେତେ ଚିକନ ଅଛେ ନା ବୋ? ଛିବ ଭାଇ ଆଜ୍ଞା। ଧରିଦେମି କେଁ, ଛିବ କେଁ? ନାଇଁ ବୁଆ। ବିଛର ଲାଗବା। ନାଇଁ ଭାଗେ। ନାଇଁ ଭାଗେ, ନାଇଁ ଭାଗେ। ଶମ୍ଭୋ କୈଳାସପତି ହର ହର ମହାଦେବ, ଗୁରୁଦେବ, ମହାଦେବ। ମାର 8-9 କେଜି ହେବା। ହେଟା ତ କାର ଭାଗ କେତେ ଅଛେ ହେଟା। ପିସ୍ ବଢ଼ିଆ ବନା ନା। ଇଟା ହେ ଆମର ପଛପଟେ ବିନରଟା ନା ଇଟା। ହଏ, ହଏ, ହଏ। ଇଟା ଜୁନାଟା ଗୁଟେ ଇଟା। ପୁରୁଣାଟା ନା ଇଟା। ଆରେ, ସଞ୍ଜୟ, ତୋର ଗୁଟେ ଲୋକ ଘର ଭିତରେ ସମଲେ ଆର୍ ତୁ ରହିସୁ କେ କହ ତ? ନାଇଁ ନା। ଆର୍ ଗୁଟେ ଦେବେ ବସ୍ତା ଆଜ୍ଞା। ହଏ, ବସ୍ତା ଆର୍ ଗୁଟେ ଆନ।